ହେ ଦୀନ ଜନ ଦୁଃଖ ନାଶନ ହୋ, ପରେ କରୁଣା କର। ହେ ପ୍ରଭୁ ଘେନ ଦଇନି ମୋର। ବାବୁ, ଏ ଦୁଃଖିନୀଟାକେ, ଏ ଅଭାଗିନୀଟାକେ ଯଦି ସେ ନୀଳାଚଳିଆ ଜଗତର ନାଥ ଜଗନ୍ନାଥ ଆଜି ଜାଣି ଶୁନବେ, ଏ ସାରା ସଂସାରେ, ସାରା ବିଶ୍ୱରେ, ସାରା ବ୍ରହ୍ମାଣ୍ଡରେ ମୋର ଡାକି ଆଜି ଆର୍ କିଏ ଶୁନବା ବୋଲୁଛେ? ଏ ମାର, କିଏ ଶୁନବେ? ସତେ? ଆର୍ ହେ ଦୀନ ଜନ ଦୁଃଖ ନାଶନ ହୋ, ପରେ କରୁଣା କର। ହେ ଦୀନ ଜନ ଦୁଃଖ ନାଶନ ହୋ, ପରେ କରୁଣା କର। ହେ ପ୍ରଭୁ ଘେନ ଦଇନି ମୋର। ମୁଇଁ ଗୁଟେ ଦୁଃଖୀ, କିଛି ନାଇଁ ଜାନି। ଦିଅ ଜ୍ଞାନ ଟିକେ ପରେ ଦଇନି, ପ୍ରଭୁ ଘେନ ଦଇନି। ମୁଇଁ ଗୁଟେ ଦୁଃଖିନୀ, କିଛି ନାଇଁ ଜାନି। ଦିଅ ଜ୍ଞାନ ଟିକେ ପରେ ଦଇନି, ପ୍ରଭୁ ମାଗେ ମାଗୁଣି। ପରେ କରୁଣା କର, ଘେନ ଦଇନି ମୋର। ହେ ପ୍ରଭୁ, ପରେ କରୁଣା କର, ହେ ପ୍ରଭୁ, ଘେନ ଦଇନି ମୋର। ଛି ମାମୁ ଗୋ, ଏ ପ୍ରଭୁ, ଏ ମା ତମେ ମୋର ପ୍ରଭୁ। ନି ଶୁନବା ବୋଲଛ। ମାମୁ ଗୋ, ସେ ପ୍ରଭୁକୁ ଡାକୁଛେ। ଫେର୍ ମୋର ଡାକି ହେ ପ୍ରଭୁ ବେଲେ ଓ କରବେ କାଁ ବୋଲୁଛେ? ଏ ମା, ସତ୍ କହୁଛ। ସଙ୍ଗୀତ। ମାମୁ ଗୋ, ଚାହେ ନାନ ହେଲାନ। ମୋର ମନ ବି ଠେବେ ନାଇଁ ନ ଗୋ ମାମୁ। ମା, କେନ୍ତା ଅଛେ? ଟିକେ ନେଇ ଛାଡ଼। ନେଇ ଛାଡ଼ମି? ମେରେ ମା, ମତେ ଡର ଲାଗ୍ସି। କାଁ ହେଲା ଯେ? ଡର ଲାଗ୍ସି। ତମେ ଯଦି ନାଇଁ ନେଇ ଛାଡ଼ବ, ହେନ୍ତା ହେଲେ ମୁଇଁ ଯାଉଛେଁ ନ ଗୋ ପିଲା। ଯେ ନା ଗୋ, ସତେ ଯିବ ନା ମା? ହଁ ଗୋ ମାମୁ। ଯେ। ଘରେ କେତେ କବାର ଆଜି ଅଛେ ଜାଣିଛ? ଏ ମା, ଆସ, କହେମି ଆସ। ଛି, ଛି, ଏନ୍ତା ପଛାରୁ ସବୁବେଳେ ମତେ ନାଇଁ ଡାକବ ଗୋ ମାମୁ। ମୋର ଛାତି ପୁରା କରସି। ଯେ ମନ୍ଦିରକେ ଆସିଛ। ହଏ। ବା ଦର୍ଶନ ନାଇଁ ପାଇକରି ପଲେଇ ଯାଉଛ। ଇମା ଦର୍ଶନ। ହଏ। କାହେଁ ଯେ ତ ଆଜି ମା ପହିଲା ପହିଲାରୁ ଏକା ମନକେ ସୁଖେ କରି ବସିଛନ୍ ଗୋ ମାମୁ। କାଣା ଭୁଲ ହେଇଗଲା କା ବୋଲୁଛେ। ହଁ, ହଁ। ଯେ, ମୁଇଁ ତ ଇନର ପୂଜାରୀ ଅଛେଁ। ଇମା ସତେ? ହଏ। ଆଗରୁ ନାଇଁ କହ ତ। ଛେ ମାମୁ ଗୋ। ହଁ। ମୋର୍ ନାନୀ ଟିକେ ପାନି ଟିକେ ରୁକି ଦେଇଥିବ ତ। ହେଥିର୍ ଲାଗି ତ ଡାକୁଛେଁ। ହେନ୍ତା ନାଇଁ ବୋ ତ। ଏ ମା, ହେଥିର୍ ଲାଗି ଡାକୁଛେଁ ପୁତ। ହଁ ଗୋ ମାମୁ। ଯେ ତମର ନାଁ କାଁ କହ ଯେ, ପାନି ଟିକେ ରୁକେଇ ଦେମି ବୋଲଛେଁ। ତମେ ନାଇଁ ଜାନି? ବା, ମୁଇଁ ନାଇଁ ଜାନି ଗୋ ମା। ସତେ ନାଇଁ ଜାନି? ଇ ମୋର୍ ମାଉସୀକେ ପଚରେ ଜାନିଛ। ବା, କାଇଁ ନା କହ ତମର ନାଁ? ଲାଜ ହେଇଗଲେ। ଛି ମାମୁ ଗୋ, ମୋର୍ ନାଁ କହିଲେ ନାଇଁ ଛାଡ଼ବ ତ? ଏ ମା, ହଏ ଗୋ। ସତେ? ମାମୁ ଗୋ ମୋର, ଏ ମୋର୍ ମାମୁ ଗୋ ମୋର, ହଏ ଗୋ ମାମୁ ଗୋ ମୋର। ଆରେ ନେଇ ଛାଡ଼ ନ, ନେଇ ଛାଡ଼ ନ ଗୋ, ଲାଗୁଛେ ଡର। ଏ ପିଲା, ସତେ ଯଦି ତମେ ନାଇଁ ନେଇ ଛାଡ଼ବ, ଏ ମୋର୍ ସୁନ୍ଦରୀ ବହିନା ଆଜି ନେଇ ଛାଡ଼ବେ। ମାଗୋ, ମାମୁ ଗୋ ମୋର, ଏ ମୋର୍ ମାମୁ ଗୋ ମୋର, ଏ ଗୋ ମାମୁ ଗୋ ମୋର, ଏ ମୋର୍ ମାମୁ ଗୋ ମୋର। ନେଇ ଛାଡ଼ ନ, ନେଇ ଛାଡ଼ ନ, ନେଇ ଛାଡ଼ ନ, ନେଇ ଛାଡ଼ ନ, ହେଲା ଉଜୁର। ଦେଖେଇ ଦେଉଛେଁ। ମାରିଦେମି ପୁରା। ଛି ମାମୁଁ ଗୋ, ସେ ମୋର୍ ଭାଇକେ ସେ ମା ମହେଶ୍ୱରୀ ସୁରେଶ୍ୱରୀ, ମା ମାଣିକେଶ୍ୱରୀ ସେ ମା ବୃନ୍ଦାବତୀ ସବୁବେଳେ ତାଙ୍କର ପଣତକାନିରେ ଘଣ୍ଟ ଘୋଡ଼େଇ ରଖିଥାନ, ବଲ ଆନନ୍ଦେ ଏକବାର। ହରି ବଲ। ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ, ବଲ ଆନନ୍ଦେ ଏକବାର। ହରି ବଲ। ଆଉ ଥରେ। ହଁ, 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 ହେଲା, ହେଲା, ହେଲା। ଛି ମାମୁଁ ଗୋ, ଇ ମୋର୍ ଭାଇକେ ସେ, ନାଇଁ, ନାଇଁ, ଇ ମୋର୍ ଭାଇକୁ ପୁରା ବଏନ ବୁହାରୀ ଗୁଟେ ମିଲୁ, ବଲ ଆନନ୍ଦେ ଏକବାର। ବିହା ହେଲା ନା ଭାଇ? ବିହା ହେଲା ନା? ବଲେ ଟୋକା ଦେଖିକି ମାମୁଁ। ଛି, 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 ମାମୁଁ ଗୋ, ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ, ବଲ ଆନନ୍ଦେ ଏକବାର। ହରି ବଲ। ଏ ପିଲା। ହଁ। ଆରେ ନାଁଟା ମୋହର ଚୁନି ବଗର୍ତ୍ତି ଗୋ, କଇରପଦା ମୋର୍ ଘର। ମାମୁଁ ଗୋ।